ହାଇ ଗାଇସ୍, ଫେର୍ ଗୁଟେ ମୋର୍ ମିନି ବ୍ଲଗ୍‌କେ ଆପଣମାନକେ ସ୍ୱାଗତ। ଆମେ ଆଜି ଆସିଛୁଁ ସିନ୍ଧେକେଲା ସପିଂ କରି। ପହେଲା ତ ଆମେ ଫେନ୍ସି ସାମାନ ମାନେ କିଣମା। ତ ବାବୁ ମା ଦେଖି ପାରୁଥିବ, ଏଟା ଚୁଡ଼ି ମାନେ ଏଟା କିଣବାର୍ ଲାଗି ଆସିଛନ୍। ତ ପହେଲା ତ ଚୁଡ଼ି କିଣି ପକାମୁ, ଆଉ ତାକର୍ ଫେନ୍ସି ସାମାନ ମାନେ ଯେନ୍ ଯେନ୍ଟା କିଣବାର୍ ଅଛେ କିଣମୁ। ତ ପହେଲା ତ ଏଟା ଦୁର୍ଗା ଫେନ୍ସି ଷ୍ଟୋର୍‌କେ ଆସିଛୁଁ ସିନ୍ଧେକେଲାକେ। ଦେଖି ପାରୁଥିବ, ପହେଲା ତ ଚୁଡ଼ି କିଣୁଛନ୍, ଚୁଡ଼ି କିଣି କୁଣା କରି ଯିମା। ତ ଗାଇସ୍, ଦେଖି ପାରୁଥିବ, ଚୁଡ଼ି ମାନେ ଦେଖେଇ ଦଉଛନ୍। ତ ଲେଡ଼ିସ୍ ମାନକେ ଯେତେ ଦେଖଉଥିଲେ ସେତେ ଇଟା ନି ହେଲେ ସେଟା ପସନ୍ଦ କରୁଥିସନ୍ ଗାଇସ୍, ଦେଖି ପାରୁଥିବ। ଚୁଡ଼ି କିଣି ସାରଲା ପରେ ଦେଖି ପାରୁଥିବ, ଆର୍ ଫେର୍ ବି ଦେଖେଇ ଦଉଛନ୍ କେତେ କେତେ ସୁନ୍ଦର ସୁନ୍ଦରଟା। ବାବୁ ବି ବସିଛନ୍, ଦେଖି ପାରୁଥିବ, ଟାଟା କରୁଛନ୍। ତାପରେ ଚୁଡ଼ି କିଣି ସାରଲା ପରେ ଏଟା କାନରଟା କିଣୁଛନ୍। ତାପରେ ଆମର୍ ଯେନ୍ଟା କି ଗିଫ୍ଟ ଦେବାର୍ ଅଛେ, ତ ସେଟାକେ ପ୍ୟାକିଂ କରି ମଙ୍ଗଉଛୁଁ। ଏଟା ଆନିଥିଲୁ ନ ଘରୁ, ଅଲଗା ଦୁକାନରୁ କିଣି କରି। ତ ଏଟା ବି ନମ୍ବର ପ୍ଲେଟ୍ ମାନେ ଏଟା ଚିପକେଇ ଦଉଛନ୍। ସବୁ ରେଡି ରୁଡା କରି କରି ଯିମା। ତାପରେ ଏଟା କିଣି ସାରଲା ପରେ ଆସିଗଲୁ, ଏଟା ମୋର୍ ଲାଗି ସାର୍ଟ ପ୍ୟାଣ୍ଟ କିଣବାର୍ ଅଛେ। ତ ପହେଲା ମୁକେଶ ଦୁକାନକେ ଆସିଗଲୁ, ପ୍ୟାଣ୍ଟ କିଣବାର୍ ଅଛେ, ଜିନ୍ସ। ଦେଖି ପାରୁଥିବ, କଲାଟା ଗୁଟେ ଏଟା ପସନ୍ଦ ହେଲା। ତ ସାର୍ଟ ନାଇଁ ମିଲଲା ଗାଇସ୍, ତ ପହେଲା ପ୍ୟାଣ୍ଟ କିଣଲୁ। ତ ପ୍ୟାଣ୍ଟ କିଣି କୁଣା କରି ଏଟା ପଲେଇ ଆସଲୁ, ଆର୍ ଫେର୍ ପଲେଇ ଆସଲୁ ଏଟା ଜଗଦୀଶ ଦୁକାନକେ। ତ ଜଗଦୀଶ ଦୁକାନରେ ମକେ ସାର୍ଟ କିଣବାର୍ ଅଛେ, ତ ସାର୍ଟ ଦେଖି ମଙ୍ଗଉଛୁଁ ଗାଇସ୍। ବାବୁ ବି ଯାଉଛନ୍, ଦେଖି ପାରୁଥିବ। ତ ଇନ ସାର୍ଟ କପଡ଼ା ବି ଦେଖି ମଙ୍ଗଉଛୁଁ, ସାର୍ଟ ଯେନ୍ଟା କି ଭଲ୍ ଭଲ୍ଟା ଅଛେ କି ନାଇଁ ଯେ ଦେଖି ମଙ୍ଗଉଛୁଁ। ସେନ ତ ଭଲ୍ ନାଇଁ ଲାଗା, ତ ଇନ ଟିକେ ଭଲ୍ ଲାଗଲା ଗାଇସ୍। ତ ଇନଟା ଗୁଟେ ବାଛମୁ, ଦେଖି ପାରୁଥିବ। ମୋର୍ ପସନ୍ଦ ନାଇଁ ୟାର୍, ଆମର୍ ମ୍ୟାଡମ୍‌ର ପସନ୍ଦ ଯେନ୍ଟା ହେବା ସେଟା ନେଇ କରି ଯିମା। ତ ଦେଖି ଦେଉଛନ୍, ଦେଖି ପାରୁଥିବ, ସାର୍ଟ ମାନେ ବାହାର କରୁଛନ୍। ତ ସାର୍ଟ ପସନ୍ଦ ହେଇଗଲା ଗାଇସ୍, ତଲକେ ଆସିଲୁ। ଆର୍ ଏଟା କେତେ ରେଟ୍ କାଣା, ସବୁ ଫିକ୍ସ ରେଟ୍ ନ ଗାଇସ୍ ଇନ। ତ ସାର୍ଟ ଯେତେ ରେଟ୍ ହେବାର କଥା ସେଟା ଦେଇଦେଲୁ ପଇସା ଗାଇସ୍। ଏବେକା ଯିମା ଆର୍ ଅଲଗା ଦୁକାନକେ। ସାର୍ଟ ବି ଏଇଟା କିଣି ପକାଲୁନ, ପଇସା ପତର ଦେଇ କରି ଯିମା ଏବେ। ତାପରେ ଆସିଗଲୁ ଚାଟ୍ ଦୁକାନକେ, ଚାଟ୍ ଚୁଟି ଖାଇ କରି ଯିମା ଘର୍। ବାଏ ବାଏ ଫ୍ରେଣ୍ଡ, ଆଜିର ବ୍ଲଗ୍ ଏତ୍କି ନ।